ବାବା, ତୁମେ ଯେତେବେଲେ ଇ ଗାଁକେ ତ ଲାଲଗଡ଼ ବୋଲୁଥିଲେ, ମାଓବାଦୀ ମାନେ ରହୁଥିଲେ, ଏବେ ତ ନେଇ ନ, ଏବେ ତ ଭଲରେ ଟିକେ ଅଛ। କେନ୍ତା କରୁଥିଲେ ସେତେବେଲେ ସେମାନେ? ଆଗେ ତ ଆସଲା ଯେ ଆଜ୍ଞା, ସେଟା ସେ ଆମର ସେ ଜୁନାପାଣି ନାରଦ ସରପଞ୍ଚ ଥିଲା। ହଁ। ସେ ଶଲା ଡାକି ଆନଲା ଆମକେ, ଯେନ୍ତା ହଲ ହାଲ କରି ପକାଲା ଯେ, ହଁ। ନକ୍ସଲ ବାଲେ ନାଇଁ କହ। ହଁ। ହେତିନୁ ସେ ନକ୍ସଲବାଦୀ ଲାଗି ଆମର ଯେନ୍ତା ସୁନାବେଡ଼ା ନେ ଭୁଞ୍ଜିଆ ପିଲାମାନେ ଆନିଦେଲା ସେ କବରା ବାଲେକେ। ହଁ। କବରା ବାଲେ ଆମକେ 5 ବରଷ ହଲ ଖାଲ କଲା। ହଁ। ହେତିନୁ ନାଇଁ ହେଲେ ଆମେ ବାସନ୍ତା ଗାଁର ଲୋକ୍ ଆଏ। ଇଛନ୍ ଯେନ୍ ମାଓବାଦୀ ଆସଲେ ନାଇଁ ଡରୁ, ହଁ। କବରା ଆସଲେ ନାଇଁ ଡରୁ। ହଁ। ଆମର ତ ଏଟା ପଖାନୁ ଜନ୍ମ ହେଇଛୁଁ। ଆମର ଲେଗନୁ ଏମାନେ ସବୁ ଯାଏଁଟା ବି ଘିଚି ଘିଚି ନେଇ ଖାଉସତ୍। କାଏଁ ଯେ ମାଓବାଦୀ ପିଟୁସେ। ହଁ। ହେ କାଏଁ ସରକାର ଆଏ? ହଁ। ଇ ପୁଲିସ କାଏଁ ସରକାର ଆଏ? ହଁ। ହେ ବୋଲୁଛେ ଆମର ପିଲା ଛୁଆ, ସେ ବୋଲୁଛେ ଆମର ପିଲା ଛୁଆ, କାହାର ପିଲା ଛୁଆ ଆମେ? ଆମେ ପହରିଆ ଜାତ, ପଖାନୁ ଜନ୍ମ ହେଇକରି ଆମେ ଜଙ୍ଗଲେ କା ଥିସୁ। ହଁ। ଆମେ ମାଓବାଦୀ ପିଛା ଯାଉଁ ନାଇଁ, ହଁ। ପୁଲିସ ପିଛା ଯାଉଁ ନାଇଁ। ହଁ। ଆମର ଧନ୍ଦା କରି ଆମେ ଖାଇସୁଁ। ତମର କାଣା ଧନ୍ଦା ବାଡ଼ି କାଣା? ଆମର ଧନ୍ଦା ବାଡ଼ି କାଣା, ଭୁକ୍ ଲାଗଲେ ଜଙ୍ଗଲ, ଖୁନ୍ତା ଗୋଟେ ଧରଲୁ, ଗଲୁ କନ୍ଦା କୋଡ଼ି ଆନଲୁ, ଏତକି କନ୍ଦା ମଇ ପିଲା ଖାଇଦେଲୁ, ଶୋଇଦେଲୁ। ହଁ। ଜର୍ ମୁଡ୍ ହେଲେ ଦେବତା ଗୋଟେ ଡାକସୁଁ, ଆରୁ ସେତିନି ଭଲ୍ ହେଲେ ହେଲା, ନାଇଁ ହେଲେ ମରିଗଲେ ଫିକି ଦେସୁଁ। ଫିକି ଦେସ। ଆମର ହସ୍ପିଟାଲ ନାଇଁ ଯାଅ? ଆମେ ହସ୍ପିଟାଲ ଯାଉଁ ନାଇଁ। କାଁ ହେଲା ଯେ? ସରକାରର ଔଷଧ ଖାଉଁ ନାଇଁ। କାଁ ହେଲା ଯେ? କାଁ ଯେ ହସ୍ପିଟାଲ ଗଲେ, ହଁ, ଆମେ ଯତନ କଲୁ ବୋଲି ଫେର୍ ପୁଲିସ ପିଟବା। ହସ୍ପିଟାଲ ତମର ମାନଙ୍କର ଲାଗି ହେଇଛେ ପରେ, ଦିହି ଦେଖାବ ବୋଲି। ହସ୍ପିଟାଲ କିଛୁଟା ନାଇଁ ସେ। ଆମର ଖାଲି ଦେବତା ଜାନେ, ଆରୁ ଆମର ଜଙ୍ଗଲ ଜାନେ। ଆମେ ହସ୍ପିଟାଲ ଫିସ୍ପିଟାଲ ନାଇଁ ଜାନୁ। ତମେ ନାଇଁ ଚାହଁ କେଁ ତମର ଗାଁରେ ରାସ୍ତା ଟିକେ ହଉ, ଭଲସେ ଯିବ ଆଇବ? ନାଇଁ, ହେଟା ତ ଆଜ୍ଞା କହି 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 ଆଦେ ବୁଢ଼ା ହେଇଗଲେ, ମରୁସେ। କାଁ ବୋଲି କହୁଥିଲ? ଯାଇ ଯାଇ ହେଟା ନୂଆପଡ଼ାରେ ବି କହା ହେଲା, ବଡ଼ ବଡ଼ ଗାଁ ମାନକେ ଯାଇକରି ସେ ଭଇଁସାଦାନୀ ନେ ବି ମିଟିଂ କରି କରି ସବୁ ଆମର ରାସ୍ତା ମାଙ୍ଗି ଦେଖଲୁ, ଘର ମାଙ୍ଗି ଦେଖଲୁ, ହଲ୍ ବଳଦ ମାଙ୍ଗି ଦେଖଲୁ, ନୂଆପଡ଼ା ଗଲୁ, ରେଲି କରି ଦେଖଲୁ, ଆଦିବାସୀ କର ବୋଲି, ସେଥି ବି ତ ନାଇଁ। ଏଥିର୍ ଲାଗି ଆମେ ସରକାରକେ ଚାହୁଁ ନାଇଁ, ଆର୍ ସରକାରକେ ଭୋଟ ବି ଦଉଁ ନାଇଁ। ଇଥର ତ ଫେର୍ ଇଲେକ୍ସନ ଆଏଲାନ। ଆଇଲେ କାଁ କରବୁ? ଆମେ ନାଇଁ ଦଉଁ। କାଏଁ ଯେ କିଛି ନାଇଁ ଖାଇବାର୍। ହେତି ବି ଆମକେ ଆଦିବାସୀ କର, ଆଦିବାସୀ କର, ହଁ, କରି ଦେଉଛୁ, କରି ଦେଉଛୁ, ଗଲ ସାରା ଭାରତର ଲୋକ୍ ଯାଇଥିଲୁ, ଭଇଁସାଦାନୀ ଠାନୁ 34। ହଁ, ହେଇଯିବା, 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 କାହିଁକି କିଛି ଶୁଣାଇନି। ଏନ୍ତି କରି କରି ଆମେ ହାରିଗଲୁ। ସରକାର ଆମର କଥା ନାଇଁ ମାନେ, ଖାଲି ପିଟବା ମାରବା ଲାଗି ଜାନୁଛେ। ହେତିନି ଆରେ କାଏଁ ଧନ୍ଦା କରମୁ? ସରକାରର କାଏଁ କାଏଁ ଯୋଜନା ଅଛେ ଜାନିଛ? ଦେଲେ ତ, ହେ ତ କାଲିଆ ଯୋଜନା ବୋଲି କରି ବି ତ ଦେଲା, ଆମକେ ତ 4 ଆନା ନାଇଁ ଦେଇ। କେତେ ପ୍ରକାରର ପଇସା ମାନେ ମିଲୁଛେ ଆମକେ। ପହରିଆ ମାନେ କାଏଁ ଆଇନ କଲୁ ଯେ ନାଇଁ ମିଲୁଛେ? କାଣା କାଣା ମିଲସି, କାଣା କାଣା ଜାନିଛ? ଛତିଶଗଡ଼ ଠାନୁ ଗଲା ସବୁ ଚିଜ୍ ମିଲୁଛେ। ଆମେ ଇ ଠାନୁ ଡେଗି ଦେଲେ ଇଟା ଆମଲା ନାଇଁ ଗାଁ ବନାଲେ ବର୍ଷେକ ନାଇଁ ଲାଗେ, 6 ମାସରେ ଆମକେ ସବୁ ସୁବିଧା ହେଇଯିବା। ଆର୍ ଏନେ ଆମେ ଅଛୁଁ ଯେ ଓଡ଼ିଶାନେ, ଆମକେ ଓଡ଼ିଆ ସରକାର ଜାନୁସି କି ନାଇଁ ଜାନୁସି, ଓଡ଼ିଆ ସରକାରକେ ଜୁହାର। ତମେ କେନ୍ ସରକାରକେ ତାହେଲେ ଭଲ୍ ବୋଲୁଛ? କେ ସରକାର, ଆମେ କିଛି ନାଇଁ ଖାଇବାର୍। ଆମର ଛତିଶଗଡ଼ ସରକାର କେନ୍ତା କରି ସୁବିଧା କରୁଛେ। ପୁଲିସ ମାନେ ଆସଲା, ମୋର୍ ଇଟା ବସ୍ତି ଫୁଲ୍ ଭରଲା, ଗୋଟେ ଥପଡ଼ କାହାକେ ନାଇଁ ପିଟି। ଛତିଶଗଡ଼ ପୁଲିସ ଆମକେ ଗୋଟେ ଥପଡ଼ ନାଇଁ ପିଟି। ଖାଲି ପଚାରଲା, ମାଓବାଦୀ ବୁଲୁଛେ କାରେ ବେଲା, ବୁଲୁଛେ ମାସକେ ଥରେ ବୋଲି ଦେଲୁ। ସଡ଼ ସଡ଼ ଏତ୍କି ଭର ମିଟିଂ ସିଟିଂ କଲା ବିଚନ୍ତା ମାନେ ଭାଗଲା। ଜଙ୍ଗଲେ ଭେଟଲେ ନାଇଁ ଭାଗବୋ ବେଲା। ଆରୁ ଆମର ଇ ପୁଲିସ ଯେ ଖାଲି ପିଟଇ। ଆମର ବାପ ଦାଦିନେ ହେନ୍ତା ହେତ୍କା ଧନ୍ଦା ନାଇଁ ଥିଲା। ଏବେ ଫେର୍ କାଏଁଟା ଅଛେ, ଆମର ସେ ଜଙ୍ଗଲ ବାଲା ହାତୀ ଛାଡ଼ି ଦେଇଛେ। ହଁ। ଇଟା 15 ଦିନ ହେଲା ହେନ୍ତା ଗଲା, ଗଲା 30 ପଟ ହାତୀ। ହଁ। ହାତୀ, ମାଓବାଦୀ, କବରା, ଇଟା ତିନଟା ବୁଲୁଛେ। ସେଟାକେ ଆମେ ଏତ୍କି ଏତ୍କି ଖାଏସୁଁ ବି କାଏଁଟା ନାଇଁ କାଏଁଟା ଆସ୍ବା ବୋଲି ପୁଟ୍ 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 ପୁଟ୍। ରାତି ବି ଭଲ୍ କରି ଶୋଇ ନାଇଁ ହେ। ଦେଖୁଛୁ ଘର ଦୁଆର ବି ଭଙ୍ଗା। ହାତୀ ତ ଏଟାକେ ଫିକି ଦେବା। ଏତ୍କି ଜାତିକେ ଆମେ ବଚାଏ କରି ଇଟା ପେଟ୍କେ ପାଲୁସୁଁ ଇ ଜଙ୍ଗଲେ ନେ। ଏମାନେ ହେଲେ ପହରିଆ ସମ୍ପ୍ରଦାୟର, ଆଉ ଦୀର୍ଘ ବର୍ଷ ହେଲା ଏହି ସୁନାବେଡ଼ାର ଜଙ୍ଗଲ ଭିତରେ ଏମାନେ ରହୁଛନ୍ତି। ଆଉ ଗୋଟେ କଥା ତାଙ୍କର କହିବାର ଅଛି କି ବର୍ତ୍ତମାନ ସିନା ମାଓବାଦୀ ନାହିଁ, କିନ୍ତୁ ଆଗରୁ ଯେତେବେଳେ ମାଓବାଦୀ ଆସୁଥିଲେ, ସେମାନେ ତାଙ୍କର ବର୍ବରତା ରଚଉଥିଲେ। ଅନ୍ୟପଟେ ପୋଲିସ ଏମାନଙ୍କୁ ସନ୍ଦେହ କରୁଥିଲା, ପୋଲିସ ସେମାନଙ୍କୁ ମାଡ଼ ମାରୁଥିଲା। ତ ମଝିରେ ନିରୀହ ଲୋକ ଯୋଉମାନେ ରହିଛନ୍ତି, ଏମାନେ ହିଁ ପେଶି ହଉଥିଲେ। ଆଉ ମନ ଭିତରେ ଏମାନଙ୍କର ଏତେ କୋହ ରହିଛି, ଏତେ ବେଦନା ରହିଛି ଯେ ସେମାନେ ସରକାରକୁ ହିଁ ଚାହୁଁନାହାନ୍ତି। ସେମାନେ ଚାହୁଁଛନ୍ତି କି ଆମେ ଯେମିତି ଜଙ୍ଗଲ ଭିତରେ ପଡ଼ିଛୁ, ସେମିତି ପଛେ ପଡ଼ି ରହିବୁ, କିନ୍ତୁ ଆମ ଉପରେ ଅତ୍ୟାଚାର ନ ହଉ।